ହେ ଏଭ୍ରିୱାନ୍, ଜୁହାର, ଜୟ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ଆପଣ ସମସ୍ତଙ୍କୁ ଫିର୍ ସେ ଆର୍ ଗୁଟେ ନ୍ୟୁ ଭ୍ଲଗ୍ ନେ ୱେଲକମ୍, ସ୍ୱାଗତମ୍। ତ ସବୁ କିଛି, ଯଦି ଆପଣମାନେ ମୋର୍ ଚ୍ୟାନେଲ୍ରେ ନୂଆ ବି ଅଛନ୍ ବେଲେ, କିଏ କିଏ ଯଦି ନୂଆ ଦେଖୁଛନ୍ ବେଲେ ବି ଚ୍ୟାନେଲ୍କେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ, ଆର୍ ଭଲ୍ ଲାଗଲେ ଟିକେ ସେୟାର କରିଦେବେ। ଆରୁ ଆପଣମାନେ ଯିଏ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛ, ସେମାନଙ୍କୁ ବି ବହୁତ ସାରା ଧନ୍ୟବାଦ, thank you ସବୁ କିଛି। ତ ଏଇଟା ଦେଖୁନ୍, ବାଦାମ ଆନିଥିଲେ କିନି, ଏଇଟା ଅଫିସ୍କେ ଯାଇଥିଲେ। ଅଫିସ୍କେ ଯାଇଥିଲେ ବେଲେ ହବି ଆମର୍ କର୍ଲାମୁଣ୍ଡା ନେ ଏଖା ଜବ୍ କରସନ୍ କିନି, ଯେନ୍ ଗାଁନେ ମୁଇଁ ବଲସେନ ଜନ୍ମ, ସେ ଗାଁନୁ ଏଖା ଜବ୍ କରସନ୍, ସେ ଗାଁନୁ ଏଖା ବିହା ହେଇଛନ୍। ତ ଏଇଟା କିଏ ଗୋଟେ ପରେ ଆନିଥିଲେ ବୁଲେ କିନି, ତ ସେଟାକେ ନିଅ ଆଜ୍ଞା, ଭଲଟା ଭଲଟା ବାଲା କେଟା ଆନିଥିଲେ। ଆରୁ ଏକ୍ଚୁଆଲି ନାଇଁ ପୁରା ବଢ଼ିଆଟା ଆଡ଼େ, ଗୁଟେ ବି ଏନ୍ତା ସେ ଚେପ ଚୁପା ନାଇଁ ବଲସନ୍ କେନ୍ତା, ଚେପ ଚୁପା ଗୁଟେ ନାଇଁ ଥାଇ, ପୁରା ସବୁ ପୁରୁଟ୍ ପୁରୁଟ୍ ହେଇକିନା ପୁରା ଭଲ୍ ଭଲ୍ ମଞ୍ଜି ମାନେ ନି କେଁ, ସେଟା ମାନେ ସବୁ ଥାଇ ଯେ ମୁଇଁ ଆରୁ ଆନିଥିତ କିନି, ହେଲେ ମାନେ କି କେତେ ଗୁଟେ ଏତେ ଆନଲ ବଇନି। ତ ନାଇଁ ଆନିନ ବଇଲି। ଆରେ ଏନ୍ତିଟା ମାନେ ଦେଖିବେ ତ ପଇସା ଦେଇକରି ଯେତେ ଘିନବେ ବୋଇଲେ ବି ନାଇଁ ବି ବାଧେ ହେନ୍ତାଟା। ଆର୍ ଗୁଟେ ଗୁଟେ ତ ଖାଲି ନାମକ ମାତ୍ର ନ କମ୍ ଥିସି ମଞ୍ଜି ଆରୁ ବେଶୀ ଚୁପା ମାନେ ଥିସି କିନି। ତ ହେଟା ମୁଇଁ ଆନିଥିତ କିନି ବଇନି। ତାପରେ ଏଟା କଚା ବି ବହୁତଟେ ଥିଲା କିନି, ପୁରା ଶୁଖାଟା ନିସେ ବୋଲୁଁ ତ କଚା ଏଖା ଥିଲା। ତ ଇଟା ହବିକେ ମୁଇଁ ନାଇଁ ଭାଜି ଦିଏଁ ନେ, ଆର୍ କଚା କଚା ତ ଅଛି, ବହୁତଟେ କଚା ହେଇଛେ, ଆର୍ ସିଝେଇ ଦେସିଁ ବଏଲାକେ ନାଇଁ ଏଖା ବଇଲି। ଭାଜି ଏଖା ଦିଅ ବଏଲାକେ ଏଟା କେତେ ପୁରା ଘଣ୍ଟେ ଟାଇମ୍ ଲାଗିଥିବା ବୋଲୁଁ ତ। ଫେର୍ ଇଟା ସନ୍ଧ୍ୟା ଟାଇମ୍ ହେଇଯାଉଛେ କିନି, ତ ହେଥିର୍ କାଜେ ଲାଇଟ୍ ବି ଟିକେ ଯେନ୍ତା କଲେ ବି ସନ୍ଧ୍ୟା ଟାଇମ୍ ନେ ଟିକେ ମତେ କମ୍ ହେଲା ଏନ୍ତା ଲାଗ୍ସି ବୋଲୁଁ ତ, କାଏଁଯେ ବଏଲେ ଭୋଲ୍ଟେଜ୍ ନାଇଁ ଉଠେ ଏନ୍ତା ଲାଗ୍ସି। ତ ହେଥିର୍ ଲାଗି ତ ନାଇଁ ଭାଜି ଦିଏଁ ନେ, ସିଝେଇ ଦେସିଁ ବଇନି ଯେ ନାଇଁ ଏଖା ବଇଲେ। ତାପରେ ହେଟା ପରେ ଦୁଇ ଅଡ଼ା ପରେ ଦେଖୁନ୍, ମୁଇଁ କାଁ ଜାନା ମତେ କମ୍ ଭଲିଆ ଲାଗଲା ତ ମୁଇଁ ଦେଇଛେଁ ସବୁକେ ଭାଜି। ଆରୁ ତାପରେ ହେତ୍କି ହଁ, ସବୁକେ ଭାଜି ଦେଲ କେଁ, ଇଟା ତ ଦୁଇ ଅଡ଼ା ବଏଲାକେ, ହେଁ, ଇଟା ଦୁଇ ଅଡ଼ା ବଇନି। ତାପରେ ମୁଇଁ ଆରୁ ମୁଇଁ ଏକ୍ଚୁଆଲି ନାଇଁ ଏଖା ଜାନିଥେ ବୋଲୁଁ ତ ଦୁଇ ଅଡ଼ା ବୋଲିକିନା, କହେଲା କି ଦୁଇ ଅଡ଼ା ଭାବ୍ନି। ଆର୍ ଇଟା ଆନିଥିଲେ ଶାଗ୍। ସନ୍ଧ୍ୟା ନେ ଆସ୍ଲା ବେଲେ, ସେ ରେଙ୍ଗାଲି ନେ କରସନ୍ କିନି ଚାଷ୍ ମାନେ, ତ ସେଟା ଇଟା ଯାଇଥିଲେ କେଁ ଯେ ସେଟା ଇଟା ଦେଲେ ଧନିଆ ପତର୍, ତାପରେ ଖଡ଼ା ଶାଗ୍ ଆରୁ ମୂଲା ଶାଗ୍ କିନା। ତ ଏଇ ଧନିଆ ପତର୍ ଦେଖିକିନା ମତେ ପୁରା ଏନ୍ତା ଲାଗି ଯାଉଥି ଚଟନି କାଣା ଗୁଟେ କରତି ଆର୍ ସେ ଉପରେ ଦେଇକିନା ଖାଇତି, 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 ଖାଇତି ଭଲିଆ ଲାଗୁଥି। ହେଲେ କାଁ କରବି, ମୁଇଁ ବି ପୁରା ଟିକେ ଡାଏଟିଂ କରୁଛେଁ କିନି, ହେଥିର୍ କାଜେ ନି ଖାଏବାର୍ ନା, ପୁରା ଟାଇମ୍ ଟେବୁଲ୍ ଗୁଟେ ଠିକ୍ ନେ ରଖିଛେଁ, ସେଟା ଏକା ଖାଉଛେଁ। ଆର୍ ହେଟା କାଣା ଯେ, ସବୁ ତ ଭାଜିନି ହୋ। ହେଟା ତମକେ ଖେଟବା ଆର୍ କାର୍ ଭାଗ ପଡୁଛେ କି ନି ଯେ ଆଶା କଣ? ଦୁଇ ଅଡ଼ା, ହେଟା ଦୁଇ ଅଡ଼ା ଆନିଥିଲ? ବୁଆ! ଏ ବଡ଼ ଦୁଇ ଅଡ଼ା। ମତେ ଏନ୍ତା କାଣା ଗୁଟେ କହେବେ କି ନି, ଆର୍ ମୁଇଁ ସତ୍ ନାଇଁ କରମି କି ନାଇଁ କରବା, ନି ସତ୍ ନାଇଁ କରମି କହେଲା କଥା କାଣା ଭାବସନା ନି କେଁ? ଟିକେ କେ ପୁରା ବିଦ୍ୟା ରଣ ଦୁର୍ଗା କସମ ବୋଲୁଥି ସତ୍। ମୁଇଁ ହସି ଆର୍ କି କକେ କୁ ନାଇଁ ରାଣ କେଁ ଆସଲା ମଝିକେ ବଲସି ଯେ। ହଏ, ସତ୍ ନି କଲେ କାଁ କରମି ଆରୁ ବଲସନ୍, ଆର୍ ବିଦ୍ୟା ରଣ ପୁରା କେନ୍ତା ଗୁଟେ ବଲସନ୍, ଆର୍ ନି ହେଲେ ପୁରା ଦୁର୍ଗା କସମ ନି ଠକବାର୍ ବଲସନ୍। ତ ମତେ ହସା ଲାଗସି, ତମେ ନାଇଁ ପକଉଥିବ ରାଣ ସୁଖେ ସୁଖେ ବଲସି। ତ ହେଟା ଆନିକିନା ରଖିଦେନି, ବାପା ମାନକେ ଅଧା ଦେଲି, ଗରମ ଖୁବ୍ ଟେ ହଉଥେ କିନି, ତ କହିଲେ ଆନା ରଖିଦେଇଛେଁ, ଥଣ୍ଡା ଟିକେ ହଉ ଆର୍ ଖାଏବ ବୋଇନି। ଆର୍ ତାପରେ ଅଧା ଖାଇଲେ, ଆର୍ ଅଧାକେ ରଖିଦେଇଥିଲେ, ଏତେ ନାଇଁ ଖେଇ ପାରେଁ ବା ବୋଇଲେ। ଆରୁ କହେସନ୍ ଯେ ନାଇଁ କେଁ ଏଟା ବାଦାମ ଖାଇଲା ପରେ ୱେଟ୍ ବି ପରେ ବଢ଼ସି, ପରେ ସେଟା ବୋଲନ୍ ତ ମୁଇଁ ବି ନାଇଁ ଜାନେ, ତ ମତେ ଆପଣମାନେ ଟିକେ କହେବେ, ବଢ଼ସି କି କେନ୍ତା କି କେନ୍ତା ଯେ, ବାକି ଚର୍ବି ହେସି ବୋଲସନ୍ ତ। ତ ହେଥିର୍ କାଜେ ମୁଇଁ ନାଇଁ ଖାଏ ବୋଲନ୍ ତ, ମୁଇଁ ଗୁଟେ ବି ନାଇଁ ଖାଇ ଦୁଇ ଅଡ଼ା ବାଦାମ ନୁ ବୋଲନ୍ ତ। ମୁଇଁ ଜାନି ଜାନିକିନା ଯା ତ ମୋର୍ ଶରୀରକେ ପୁରା ବିଗଡ଼େଇ ଦେଇଛେଁ ରେ ବୁଆ, ମତେ ଆର୍ ବିଗଡ଼ାବାର୍ ନାଇଁ ନା, ମୁଇଁ ମାଇଣ୍ଡ ସେଟ୍ ହେଇକିନା ପୁରା ଭଲ୍ ରାସ୍ତାନେ ଟିକେ ଆସ୍ବାକେ ଚେଷ୍ଟା କରୁଛେଁ ବୋଲିକିନା। ମତେ ଏତେ ପୁରା ହବି ଖ ବଏଲା ବି ମୁଇଁ ନାଇଁ ତ ଖାଏଁ, ନାଇଁ ତ ଖାଏଁ, ମତେ ମନ୍ ନାଇଁ ଲାଗ୍ବାର୍, ମୁଇଁ ନାଇଁ ଖାଏଁ। ଆର୍ ମତେ ନାଇଁ କହୁଥନେ, ମୋର୍ ମନ୍ ଲାଗଲେ ମୁଇଁ ଖାଏମି ନା, ତମକୁ କହେବାକେ ବି ନାଇଁ ପଡ଼େ ନାଇଁ ଯେ। ହଁ ମ୍ୟାଡ଼ାମ୍, ହଁ ମ୍ୟାଡ଼ାମ୍ ବଏଲେ ତାପରେ। ଏଟା ତାପରେ ମୁଇଁ ଆସ୍ନି ରନ୍ଧା ଘରକେ, ଅଧା ରାନ୍ଧି ଦେଇଥିନି ବୋଲେ ତ, ଭାତ୍ ମାନେ ରାନ୍ଧି ଦେଇଥିନି। ତାପରେ ହେନ୍ତା ଦିନେ କଧରା ନାଇଁ ଲାଗ୍ସି କେଁ ଆଡ଼େ ଦେଖିବି ତ, ହେନ୍ତା ପୁରା ଗୁଟେ ସୁରେ କରୁଥିବେ କାମ୍ ବେଲେ କିଛି ନାଇଁ ଲାଗେ। ବାକି ନାଇଁ, ବାକି ଆର୍ ଟିକେ ଜୁହାର୍ କରମି ବୋଲବେ କି ନାଇଁ ବୋଲେ ସେ କାମ୍ ଗଲାନେ ପୁରା। ହେତ୍କି ଭାବସିଁ କେନ୍ ଗୁଟେ ଥିଲା କରିଦେତେ, ଟିକେ କେନ୍ ଗୁଟେ ଥିଲା କରିଦେତା ରେ ବୁଆ ଭଲିଆ ଲାଗ୍ସି ଯେ ନିକେ, କିଏ ହେଲେ ଅଛେ ଆମର୍ ଘରେ କହୁନ୍। ତ ହେଥିର୍ କାଜେ ହିଁ ପୁରା କଧରେ କଧରେ ବି ମତେ କରବାକେ ମନ୍ ଲାଗ୍ସି। କାଁ କରବି, ନାଇଁ କଲେ ତିନ୍ ତିନ୍ଟା ପ୍ରାଣୀ ଭୁକେ ଶୋଷେ ରହିଯିବେ ଭାବସିଁ ଆରୁ। ଚାଲୁନ୍ ବଲସିଁ ଆର୍ ଟିକେ ପୁରା ବିଶ୍ରାମ ନେଇ ସାରଲା ପରେ ଫେର୍ ସେ ଆଏସିଁ ରାନ୍ଧି ଆରୁ। ଆରୁ ଗୁଟେ ମୋବାଇଲ୍ ସେ ମୋର୍ ପୁରୁଣା ମୋବାଇଲ୍ ଅଛେ କିନି, ତ ମୁଇଁ ପୁରୁଣା ମୋବାଇଲ୍କେ ଲଗେଇ ଦେଇଥିସି ଭିଡିଓ, ତାପରେ ଦେଖି ଦେଖି କରବି କି ଗୀତ ଏନ୍ତା ଲଗେଇଥିସି କିନି, ଏନ୍ତା ଶୁନି ଶୁନି କରି କରବି ବୋଲେ ଜଣା ବି ନି ପଡ଼େ ଟାଇମ୍। ନି ହେଲେ ଇଆଡ଼େ ଅନ୍ଧାର୍ ଥିସି କିନି, ଝରକା ଯେନ୍ ଦିଶୁଛେ ଯେ, ତ ହିଆଡ଼େ ଡର୍ ଲାଗ୍ସି ଇଆଡ଼େ। କାଁଯେ କି ବୋଲେ ଆମର୍ ତଲ୍ ଆଡ଼େ ଯେତେ ବି ପୁରା, ଯେ ଯେ ବି ଏନ୍ତା ଖରାପ୍ ହେବେ କିନି, ବୋଲେ ତାଙ୍କର୍ ଡେଥ୍ ଯେନ୍ ଯେନ୍ ବୋଲେ ଯାର୍ ଯାର୍ଟା ହେବା ବୋଲେ ସେ ଆଗାଡ଼େ ଏନ୍ତା ଧର୍ନି ଅଛେ ବଲସନ୍, ନାନି ନିଅନ୍ କିନି, ଧର୍ନି ମା ସେନେ ପୂଜା କରସନ୍ ଯେ ସିଆଡ଼େ ନେଇ ନିଅନ୍। ତ ଆମର୍ ଇ ସାଇଡ୍ ନୁ କରି ଏଖା ନେସନ୍ କିନି ଯାହାକେ ବି, ତ ହେଥିର୍ କାଜେ ଟିକେ ଡର୍ ଲାଗ୍ସି ଇଆଡ଼େ ଆସ୍ଲେ ଅନ୍ଧାର୍ ହେଇଥିବା ବଏଲା ବୋଲେ ତ। ବାକି ଝରକା ବହୁତ୍ ଉପରେ ଅଛି, ତାପରେ ବାଡ଼ା ଦିଆ ହେଇଛେ, ତାପରେ ସିଆଡ଼େ ଅଛି, ହେଲେ ବି ଭରସା ନାଇଁ ଲାଗେ କେନ୍ତା ଯେ ଡର୍ ଗୁଟେ ନାଇଁ ଲାଗ୍ସି କି ଅନ୍ଧାର୍ ହେଇଥିବା ବଏଲେ। ତ ହେଥିର୍ କାଜେ ମୁଇଁ ହବିକେ ଯେନ୍ ଦିନ ଡରମି ବୋଲେ ଡାକି ଯାଉଥିମି ନ ବୋଲେ ମତେ ରାଗ୍ ହେସନ୍। ବିଲ୍ ଥୁନ୍ ଥୁନ୍ ସବୁ କାମ୍ କରିଦେଇଥିବ ଆର୍ ମତେ ନାଇଁ ଡାକୁଥିବ, ମୁଇଁ ହାରେ ଥାକିକିନା ଆସ୍ଲେ ମତେ ଯୋଉ ହେନେ ଜୁଗିଥିବ ଜୁଗିଥିବ ବଲସନ୍ ଯେ। ତାପରେ ହଁ ଛାଡ଼, ଇନେ ହିଁ ଦିନ୍ କାଲ୍ ଯିମା, ଇନେ ହିଁ ରହେବାଟା ଭାବସିଁ ଆରୁ ଆଏସି ମୋବାଇଲ୍ ଧରିକିନା ଆର୍ ଲଗେଇ ଦେସି। ସେଟା ବି ଭଜନ୍ ଲଗେଇଥିସି ବୋଲୁନ୍ ତ, ଭଜନ୍ ଫଜନ୍ ଲଗେଇ ଦେଇଥିସି, ଦେଖି ଦେଖିକିନା ତାପରେ ରାନ୍ଧି ସାରଲେ ଯାଏସି ଆରୁ। ଆରୁ ଦେଖୁନ୍, ଆଜି ମୁଇଁ କିଛି ବି ହେନ୍ତା ନି ରାନ୍ଧବାର୍ ନେ, ନି ରାନ୍ଧବାର୍ ବୋଲେ ଭଲ୍ ତୁନ୍ ନି ରାନ୍ଧବାର୍ ବୋଲୁନ୍ ତ। ଖାଲି ମିଲ୍ମିକର୍ ଇଟା ସୋୟାବଡ଼ି ଆରୁ ଯେନ୍ ଖଡା ଶାଗ୍ ଆନିଥିଲେ କିନି, ଶାଗ୍ ରାନ୍ଧନି, ବାକି ବଢ଼ିଆ ଲାଗୁଥିଲା ଶାଗ୍। ତାପରେ ଖଡା କାଁ ଏତେ ଗୁଟେ ବୁଆ ବେକାର୍ ଯିବା ଫିକିଦେମି ବଇନି। ତାପରେ ଗ୍ରୀନ୍ ମଟର୍ ଥିଲା, ତିନିଟା କେଟା ମିକ୍ସ କରିକିନା ରାନ୍ଧି ଦଉଛେଁ। ଆର୍ ମସଲା ନି ବାଟିନା ବୋଲୁନ୍ ତ, ମସଲା ନି ବାଟିନା, ଖାଲି ପାଉଡର୍ ମାନେ ଥିଲା, ସେଟାକେ ଖାଲି ଲଗେଇ ଦେଇକିନା ହେନ୍ତା ରାନ୍ଧି ଦଉଛେଁ ଆରୁ। ବାକି ନୁନ୍ ଟିକେ ପୁରା ଜିଆଦା ଲାଗିଥିଲା ବୋଲୁଥିଲେ, ବାକି ମୁଇଁ ତ ନି ଖାଇ, ମୁଇଁ 6:30 ହେଲା ନି ଖାଇବା ନା କିଛି ବି, ପୁରା କଣ୍ଟ୍ରୋଲ୍ ଯେ କଣ୍ଟ୍ରୋଲ୍। ପୁରା କରମି ବୋଲେ ପୁରା ମାଇଣ୍ଡକେ ସେଟ୍ କରି ନେଇଛେଁ ତ ୱେଟ୍ ଲସ୍ କରମି ବୋଲିକିନା ଭାବିକିନା ମତେ କିଛି ବି ଖାଇବାକେ ବି ମନ୍ ନି ଲାଗବାର୍ ନେ। ତାପରେ ଇଟା ମୁଇଁ ବୁତରେଇଥିନି ଆମର୍ ମୁଗ୍ ଇଟା ସକାଲୁ ବୁତରେଇ ଦେଇଥିଲି ବୋଲୁନ୍ ତ, ଆରୁ ମୁଗ୍କେ ଏନ୍ତା ଟିକେ ବୁତରେଇକିନା ଖାଇଲେ ଟିକେ ହେତେ ଇଟା ନି ବଲସନ୍, ଟିକେ ଗଜା ହେଇଥିବା ବୋଲେ ଭଲ୍ କାମ୍ ଦେସି ବି, ଆର୍ ତାର୍ ଗୁଟେ କାଣା ବଲସନ୍ ନୁ, ବେନିଫିଟ୍ ବୋଲା, ବେନିଫିଟ୍ ମିଲସି ବଲସନ୍ କିନି। ତ ହେଥିର୍ କାଜେ ହେଟାକେ ସକାଲେ ବୁତରେଇ ଦେଇଥିସି, ଆର୍ ରାତି ଉଠିକିନା ହେଟାକେ ସବୁ ଏନ୍ତା କାଢ଼ି ଦେସି ପାଣିନୁ, ତାପରେ ସକାଲେ ପୁନ୍ ପୁନ୍ ଗଜା ହେଇଯାଇଥିସି। ତ ହେନ୍ତା କରିକିନା ମୋର୍ କିଛି ଚାଲସି ନାସ୍ତା ବୋଲୁନ୍ ତ ସକାଲୁ। ସକାଲେ ପୁରା 9 ବାଜବା ବେଲେ ଏଖା ହିଁ ଖାଏସି ମୁଇଁ। ସବୁ ଖାନା ପିନା ଟାଇମ୍, ଶୋଇବାର୍ ସବୁ କିଛି ଗୁଟେ ଟାଇମ୍ ଟେବୁଲ୍ ବନେଇଛେଁ। ତ ହେନ୍ତା କେତେ ହେଲେ ଲାଇଫ୍କେ ପୁରା କେୟାରଲେସ୍ କରିବି, ଦିନେ ଛନେ ବି ପୁରା ସିରିୟସ୍ ହେବାର୍ କଥା। ତ ହେଥିର୍ କାଜେ ତାପରେ ଇଟା ଦେଖୁନ୍, ବହୁତ ଦିନ ହେଇଗଲାନ, ଇଟା ଦର୍ପଣକେ ବି ସଫା ନି କରିଥାଇ। ତ ବହୁତ ପୁରା ମଇଲା ମାନେ ଲାଗିଥିଲା। ତ ହେଥିର୍ କାଜି ସାବୁନ୍ ଟିକେ, ସାବୁନ୍ ଟିକେ ବୋଲେ ହେ ଯେନ୍ ହ୍ୟାଣ୍ଡ ୱାଶ୍ ଅଛେ, ହେଟାକେ ଟିକେ କାଢ଼ନି ଆର୍ ଏନ୍ତା ଏକା ଘଷି ଦଉଛେଁ। ନେଲ୍ ଭଲ୍ ନାଇଁ ଲାଗେ ନା, ଆସ୍ବେ ବେଲେ ଦେଖିବେ ଦର୍ପଣ ପୁରା ଝାପ୍ସା ଝାପ୍ସା ଦିଶୁଥିସି। ତ ହେନ୍ତା ତ ରଖୁଛେଁ, ଆଜିର୍ ଭିଡିଓ କିଛି ଏନ୍ତା ଥିଲା। ଜୁହାର, ଜୟ ଜଗନ୍ନାଥ।